ନମସ୍କାର, ମୁଇଁ ଶିଖା। ଆପଣମାନଙ୍କୁ ମୋର୍ ଚ୍ୟାନେଲ୍କେ ବହୁତ ବହୁତ ସ୍ୱାଗତ। ଆଜି ଆମେ ବନାମା ଦୋସା। ଦୋସା ଆମେ ବ୍ରେକଫାଷ୍ଟରେ ବହୁତ ଇଜିଲି ବନେଇକି ଖାଇ ପାରମା। ତ ଚାଲୁନ୍ ଷ୍ଟାର୍ଟ କର୍ମା। ଇନୁ ମୁଇଁ 2 ଗିନା ଚାଉଲ୍ ନେଇଛେଁ ଆଉ ହାଫ୍ ଗିନା ବିରି ନେଇଛେଁ। ତାକେ ଓଭରନାଇଟ୍ ସୋକ୍ କରିକରି ରଖିଛେଁ। ଦେଖୁନ୍, ତାକେ ଭଲସେ ଆମେ ଧୋଇକି ପେଷ୍ଟ ବନେଇନେମା। ବ୍ୟାଟରର କନସିଷ୍ଟେନ୍ସିଟା ଆମେ ଇ ଟାଇପ୍ର ରଖମା, ନା ବେଶୀ ଗାଢ଼ା ନା ବେଶୀ ପତଲା। ଏବେ ସଲ୍ଟକେ ଆମେ ଆଡ୍ କରିନେମା ଆଉ ଭଲସେ ମିଶେଇ ଦେମା ତାହାକେ। ଗ୍ୟାସ୍ରେ ଗୁଟେ ତାୱାକେ ବସେଇଦେମା। ଆଉ ତାୱା ଗରମ ହେଲେ ଆମେ 1 ଚାମଚ ବ୍ୟାଟର ଦେଇଦେମା ଆଉ ବାହାର ଆଡ଼କେ ଆମେ ଫେଲାତେଲ୍ ଯିମା। ଷ୍ଟାର୍ଟିଂରୁ ଆମେ ଆଁଚକେ ସ୍ଲୋ ରଖିଦେମା, ତାପରେ ହାଇ କରିଦେମା। ତାପରେ ଉପରେ ଆମେ ତେଲକେ ଦେଇଦେମା। ତାହାକେ 2-3 ମିନିଟ୍ ତକ୍ ସେକବାର୍ ଲାଗି ଛାଡ଼ିଦେମା। ଦେଖୁନ୍, ଲାଇଟ୍ ବ୍ରାଉନ୍ କଲର୍ ହେଇ ଆସଲାନ, ତ ଆମେ ଇହାଦେ ପ୍ଲେଟ୍ରେ କାଢ଼ିଦେମା ତାହାକେ। ଦୋସାକେ ଗୁଟେ ସାଇଡ଼୍ରେ ସେକସନ୍, ତ ସେକେଣ୍ଡ ଦୋସାଟା ଫେର୍ ଆମେ ବନେଇଦେମା। ଫେର୍ 1 ଚାମଚ ବ୍ୟାଟର ଦେଇଦେମା, ତାହାକେ ବାହାର ଆଡ଼କେ ଏନ୍ତା ଫେଲାତେଲ୍ ଯିମା। ଉପରେ ତେଲକେ ଦେଇଦେମା। ଦେଖୁନ୍, ଲାଇଟ୍ ବ୍ରାଉନ୍ କଲର୍ ହେଇ ଆସୁଛେ। ଆମର୍ ସେକେଣ୍ଡ ଦୋସାଟା ବି ରେଡ଼ି ହେଇ ଆସୁଛେ। ତାକେ ବି ପ୍ଲେଟ୍ରେ ଆମେ କାଢ଼ିଦେମା। ରେଡ଼ି ହେଇଗଲା ଆମର୍ ଦୋସା। ଆପଣମାନଙ୍କୁ ଯଦି ମୋର୍ ରେସିପି ମାନେ ଭଲ୍ ଲାଗ୍ସି, ତ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବେ।